ଆଉ ସାଙ୍ଗମାନେ, ଭିଡ଼ିଓ ଭଲ ଲାଗଲେ ଲାଇକ୍, ସେୟାର ଏବଂ ସବସ୍କ୍ରାଇବ୍ କରବେ ଆଉ ତାର ସହିତ ଘଣ୍ଟି ଫଣ୍ଟିରେ ବଜେଇ ଦେବେ, ଯେନ୍ତା କି ଆମର ନୂଆ ଭିଡ଼ିଓ ମାନେ ଅପଲୋଡ୍ ହେବା ଆପଣମାନଙ୍କ ପାଖେ ମା କସମ ଭାଇ, ବିଶ୍ୱାସ ନାଇଁ କରବ, ଗଲା କାଲ୍ ଫେସବୁକ୍ ନ ଟୁକେଲ୍ ଗୁଟେ ତାମାନେ ମେସେଞ୍ଜରରେ କଥା ଲାଗଲା। କଥା ଲାଗଲା ପରେ ତାର୍ ପରେ ହ୍ୱାଟ୍ସଅପ୍ ନମ୍ବର ଦିଆ ନିଆ ହେଲୁ। ଆଉ ହ୍ୱାଟ୍ସଅପ୍ ଚାଟିଂ ବି ରାତି କଲା, ରାତି 1-2 ବଜେ ତକ୍। ବାକି ମୁଇଁ ଆର ଦିନ ସକାଲୁ ଯେତେବେଲେ ତାକେ କଲ୍ କଲି ନା, କଲ୍ ତ ରିସିଭ୍ କରାର କହେଲା କାଣା ଜାନିଛ? "ବାବୁ, ମୁଇଁ କଲ୍ ଥି କଥା ହେଇ ନାଇଁ ପାରା", ଏଇଟା କହେଲା। ଯେ ଇନେ ଭାବବାର୍ ଗୁଟେ ଜିନିଷ୍ ଅଛେ କି ଦେଖିରେ ଆଗ ସେଟିଂ ନାଇଁ ହେ ତ ମତେ ବି ଡାଉଟ୍ ଲାଗୁଛେ। ହାଇ ସାଙ୍ଗମାନେ, ନମସ୍କାର। Please like, share and subscribe Sonpuria Sumit creation ଚ୍ୟାନେଲ୍କେ। ଆଉ ତାର୍ ସାଙ୍ଗେ ସାଙ୍ଗେ ଘଣ୍ଟି ବଟନ୍କେ ବି ଦବେଇ ଦେବେ, ଯେନ୍ଟା କି ଆମର ନୂଆ ନୂଆ ଭିଡ଼ିଓ ଆପଣଙ୍କର ପାଖକେ ଜଲ୍ଦି ପହଞ୍ଚି ପାରବା। ନମସ୍କାର।